ଏଭ୍ରିୱାନ୍, ଟ୍ରେନ୍ସ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ବହୁତ ବହୁତ ସ୍ୱାଗତ। ଦର୍ଶକ ବନ୍ଧୁ, ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ନୂଆ ପ୍ରକାର ରେସିପି ନେଇକରି ଆଇଛେଁ, ମିର୍ଚା ବରା, ଯେନ୍ଟା ମିର୍ଚା ଚପ୍ ବୋଲି କହେସୁଁ। ତ ଏଥିର୍ଲାଗି କାଣା କାଣା ନେଇଛେଁ ଦେଖୁନ୍, ମୁଇଁ ଛଅଟା ମିର୍ଚା ନେଇଯାଇଛେଁ ଏ ସାଇଜ୍ର, ଆଉ ତାର୍ ସାଙ୍ଗେ ଆଳୁ ନେଇଛେଁ, ସିଝା ଆଳୁ, ଧନିଆ ପତ୍ର, କଟା ପିଆଜ ନେଇଛେଁ, ଅଦା ଲେସୁନ୍ ଛେଞ୍ଚା ନେଇଛେଁ, କଞ୍ଚା ଲଙ୍କାକେ ବି ଟିକେ ଛେଞ୍ଚି ଦେଇଛେଁ ଆଉ ଟିକେ କାଟିକିରି ବି ନେଇଛେଁ, ଆଉ ତାର୍ ସାଙ୍ଗେ ବେସନ୍ ଆଉ ଲୁଣ ନେଇଛେଁ। ମସଲା ଭିତରେ ସୁରସୋ ଆଉ ଜିରା, ଟିକେ ଜୁଆଣି ନେଇଯାଇଛେଁ, ଗରମ ମସଲା, ମିର୍ଚା ଗୁଣ୍ଡ ନେଇଛେଁ, ହଲ୍ଦି ଆଉ ଟିକେ ସୁଢ଼ା, ଆଉ ତାର୍ ସାଙ୍ଗେ ଛାନବାର୍ ଲାଗି ରିଫାଇନ୍ ତେଲ୍ ନେଇଛେଁ। ଏତ୍କିକେ ନେଇକରି ଚାଲୁନ୍ ମିର୍ଚା ବରା ବନାମା। ଫାର୍ଷ୍ଟ ଆମେ ମିର୍ଚାକେ ଟିକେ କାଟିଦେମା ମଝିରୁ, ଇ ହିସାବରେ ଦେଖୁନ୍। ଆଉ ଇତାର୍ ଭିତରେ ଯେନ୍ ମଞ୍ଜି ଅଛେ, ଏଟାକେ କାଢ଼ି ନେମା। ଚାମଚର ପଛ ପଟୁ ଏଟା ମଞ୍ଜିକେ ଏନ୍ତା କାଢ଼ି ନେମା, ଏଟା ଆରାମସେ କାଢ଼ି ହେଇଯିବା। ଏ ଭିତରେ ଆମେ ଆଲୁ ମସଲା ଦେବାର୍ ଲାଗି ସୁବିଧା ହେବା, ଆଉ ବେଶୀ ରାଗ୍ ବି ନାଇଁ କରେ। ଦେଖୁନ୍, ପୁରା ମେଲା ହେଇଯାଇଛେ। ଆଉ ଗୁଟେ ଆପଣମାନକେ ଦେଖଉଛେଁ। ସଫା ହେଇଯାଇଛେ। ଏଇ ହିସାବରେ ଆମେ ବାକି ସବୁକେ ବି ଏନ୍ତା କରି ରେଡ଼ି କରିଦେମା ପହେଲା। ମିର୍ଚା ସବୁ ରେଡ଼ି ହେଇଯାଇଛେ। ଏବେ ଆମେ ଆଲୁକେ ଟିକେ ବିଲେଇ ଦେମା। ଆଲୁ ବି ବିଲି ଯାଇଛେ। ଏବେ ଆମେ ମସଲା ବନାମା। ଗ୍ୟାସ୍ରେ କଡ଼େଇଟା ବସେଇ ଦେଇଛେଁ, ଟିକେ ଗରମ ହେଇଯାଉ। କଡ଼େଇ ଗରମ ହେଇଗଲାନ, ଏବେ ଟିକେ ତେଲ୍ ପକେଇଦେମା। ତେଲଟା ବି ଗରମ ହେବାର୍ ଲାଗି ଟିକେ ଛାଡ଼ିଦେମା। ତେଲଟା ଗରମ ହେଇଗଲାନ, ଏବେ ଏଥିରେ ଆମେ ସୁରସୋ ଆଉ ଜିରା ଟିକେ ପକେଇଦେମା। ଆପଣ ମେରସିଙ୍ଗା ପତର ବି ଦେଇପାରବେ। ଏବେ ଆମେ ଅଦା ଲେସୁନ୍ର ଛେଞ୍ଚାକେ ପକାମା ଟିକେ, ଆଉ ଟିକେ ମୁଇଁ ରଖିଛେଁ। ଏଟାକେ ବେସନର ଘୋଲରେ ଦେମା, ଆଉ ତାର୍ ସାଙ୍ଗେ ମିର୍ଚା ଯେନ୍ ଛେଞ୍ଚିକିରି ନେଇଥିଲି, ହେଟା ଟିକେ ପକାମା। ଏବେ ଏଥିରେ ଆମେ ପିଆଜକେ ପକେଇଦେମା ସବୁ, ଆଉ ପିଆଜକେ ଟିକେ ଭାଜମା। ପିଆଜଟା ପୁରା ଭାଜି ହେଇଗଲାନ। ଏବେ ଆମେ ଏଥିରେ ଟିକେ ହଲ୍ଦି ପାଉଡର ଦେଇଦେମା, ଜଷ୍ଟ ଟିକେ ମିର୍ଚା ଗୁଣ୍ଡ ଦେଇଦେମା, ଆଉ ଟିକେ ଗରମ ମସଲା, ଆଉ ତାର୍ ସାଙ୍ଗେ ସବୁ ଆଲୁକେ ପକେଇଦେମା। ଆଉ ଟିକେ ଧନିଆ ପତ୍ର। ଆଲୁଟା ଭଲ୍ ଭାବେ ମିଶିଗଲା। ଏବେ ଏଟାକେ ଆମେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଆଲୁ ଥଣ୍ଡା ହେବାର୍ ଲାଗି ମୁଇଁ ସାଇଡ଼୍ରେ ରଖିଦେଇଛେଁ। ଏବେ ଆମେ କଡ଼େଇରେ ତେଲ୍ ନେଇକରି ଗ୍ୟାସ୍ରେ ଗରମ ହେବାର୍ ଲାଗି ରଖିଦେଇଥିମା। ଆଉ ତାପରେ ଆମେ ବେସନକେ ପ୍ରସ୍ତୁତ କର୍ମା। ବେସନକେ ଦେଇ ଦେଇଛେଁ। ନୁନ୍, ଜଷ୍ଟ ଟିକେ ସୁଢ଼ା, ଜୁଆଣି, ଟିକେ ହଲ୍ଦି ପାଉଡର ଆଉ ଟିକେ ମିର୍ଚା ଗୁଣ୍ଡ। ଆଉ ତାର୍ ସାଙ୍ଗେ ଅଦା ଲେସୁନ୍‌କେ ଯେନ୍ ଛେଞ୍ଚିକି ରଖିଥିଲି ଟିକେ, ଆଉ ମିର୍ଚା, ଆଉ ଜଷ୍ଟ ଟିକେ ଧନିଆ ପତର୍। ଏବେ ଏଥିରେ ଟିକେ ଟିକେ ପାଣି ଦେଇକିରି ମିଶାମା। ବେସନକେ ଭଲ୍ ଭାବେ ଫେଣ୍ଟବେ, ଆପଣ ହାତେ ବି ଫେଣ୍ଟି ପାରବେ, ବାକି ମୁଡ଼ା ନାଇଁ ରହେବାର୍ କଥା। ପାଣି ଏକାସାରି ନାଇଁ ଦେବେ, ଟିକେ ଟିକେ କରିଦେବେ, ବେଶୀ ପାଣିଆ ଯେନ୍ତା ନାଇଁ ହେବା ବେସନ। ଦେଖୁନ୍, ଏଇ ହିସାବରେ ମୁଇଁ ରଖିଛେଁ। ମୁଇଁ ଆଲୁକେ ଗୁଟେ ଜାଗାରେ କାଢ଼ି ଦେଇଛେଁ। ଏଥିରେ ମୁଇଁ ଲୁଣ ଦେବାର୍ ଲାଗି ପାସରି ଦେଇଥିଲି, ଉପରେ ଟିକେ ଲୁଣ ଦେଇକିରି ଆଉ ଟିକେ ଭଲ୍ ଭାବେ ମିଶେଇ ଦଉଛେଁ। ମସଲା ପ୍ରସ୍ତୁତ କଲା ବେଲେ ହିଁ ଆପଣମାନେ ଦେବେ। ଏବେ ଆଲୁଟା ପୁରା ରେଡ଼ି ହେଇଯାଇଛେ। ଏଟାକେ ଆମେ ମିର୍ଚା ଭିତରେ ଭରମା। ଏବେ ଆମେ ମସଲାକେ ଭରମା। ମୁଇଁ ଚାମଚର ୟୁଜ୍ କରିଛେଁ, ଆଲୁଟା ଟିକେ ଗରମ ଅଛେ, ବେଶୀ ଯଦି ଥଣ୍ଡା ଥିଲେ ହାତେ ବି ଭରି ହେବା। ଦେଖୁନ୍, ଏଇ ହିସାବେ ଆଲୁକେ ଭିତରେ ଭରବେ। ସବୁଥିରେ ମୁଇଁ ମସଲା ଦେଇକିରି ରେଡ଼ି କରିଦେଇଛେଁ। ଏବେ ଯେନ୍ ଆମେ ବେସନ ରଖିଥିଲା, ସେଟାକେ ନେମା ଆଉ ଗୁଟେ ଗୁଟେ କରି ଏମିତି ବେସନରେ ବୁଡ଼ାମା। ଆଉ ଏଟାକେ ଆମେ ପକାମା। କଢ଼େଇ ଛୋଟ୍‌ଟା, ମୁଇଁ ହେଥିର୍ ଲାଗି ଦୁଇ ଦୁଇଟା କରି ନେଇଛେଁ। ଏଟାକେ ଆମେ ପହିଲା ଛାନିଦେମା। ଏବେ ଏଇଟା ପୁରା ରେଡ଼ି ହେଇଗଲାନ, କାଢ଼ିଦେମା। ଦେଖୁନ୍, ଏଇ ହିସାବରେ ଆମେ ବାକି ସବୁ ବରାକେ ବି ଛାନିଦେମା। ସବୁ ଯାକରକେ ଛାନି ନେଲା ପରେ ମୁଇଁ ଗୁଟେ ପ୍ଲେଟ୍‌ରେ ସସ୍ ଆଉ ପିଆଜ ସାଙ୍ଗେ ଏଇଟା କାଢ଼ି ନେଇଛେଁ। ଦେଖୁନ୍, କେନ୍ତା ଭଲ୍ ଦେଖାଯାଉଛେ। ତ ଆପଣମାନେ ଘରେ ଟ୍ରାଏ କରୁନ୍ ଏଇଟା, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକିରି ଜଣାଉନ୍। ମୋର୍ ଚ୍ୟାନେଲ୍‌କେ ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ମୁଇଁ ଫେର୍ ନୂଆ ରେସିପି ନେଇକିରି ଆପଣମାନଙ୍କର ପାଖକେ ବହୁତ ଜଲ୍ଦି ଆସୁଛେଁ। ରହିଲି, ବାଏ ବାଏ।